ମାଝିପାଲିର ଗଣାପରାର ପିଲାମାନେ ହନୁମାନ ଚାରଟା ଚେପେଇ ନେଲା ଯେ ସେମାନେ ଉଦ୍ଧାର କଲେ, ଫରେଷ୍ଟ ବାଲେକୁ ଡକାଲେ। ଆର୍ ସେ ଦୁଇପଟ ହନୁମାନ ଯେନ୍ଟା କି ସେମାନଙ୍କର ଜୀବନ ପଲେଇଗଲା, ସେମାନଙ୍କୁ ଇମାନେ ତୁପି ନେଲେ। ଆରୁ ସେଇ ଜାଗାରେ ଇମାନେ ମନ୍ଦିର ଗୁଟେ ସ୍ଥାପନା କରିକିରି ସେ ବଜରଙ୍ଗ ବଲିର ପୂଜା ପାଠ କରମୁ ଆରୁ ଇ ଜାଗାକେ ଗୁଟେ ମନ୍ଦିର ବନାମୁ ବୋଲିକିରି ତାକର୍ ମନକେ ଉତ୍ସାହ କରିକିରି ଆଜି ଇଟା ମତେ ବି ଡକେଇଛନ୍। ଆଉ ମୁଇଁ ତାକର୍ ଲାଗି ସବୁବେଲେ ଠିଆ ହେସିଁ, ବିପଦ ଆପଦ ହଉ କି ଯେନ୍ କାର୍ଯ୍ୟର ଯେନ୍ କାମ ପଡ଼ବା ଅନୁଷ୍ଠାନରେ, ଆଉ ଯେନ୍ ଯେନ୍ ମାନେ ଦରକାର ପଡ଼ବା ବି ମୁଇଁ ତାକର୍ ଲାଗି ସବୁବେଲେ ପଛଆଡ଼େ ଠିଆ ହେଇଥିସି। ଆର୍ ପିଲାମାନେ ସବୁବେଲେ ମୋର୍ ଉପରେ ଭରସା କରସନ୍ ଆର୍ ଭରସା କରିଥିସନ୍। ଲେକିନ୍ ମୁଖ୍ୟ କଥାଟା ହଉଛେ ଆଜ୍ଞା ଯେ ଇ ମେନ୍ ରାସ୍ତାଟା ଯେନ୍ ଅଛେ, ଇ ରାସ୍ତା ଉପରେ ସବୁବେଲେ ଗାଡ଼ି ମଟର ବହୁତ ସ୍ପିଡରେ ଦୌଡ଼ଉଛନ୍। ଯେ ଦୟାକରି ମୁଇଁ କହୁଛେଁ ଯେ ଭାଇ ଭଉଣୀମାନଙ୍କୁ, ଯେନ୍ ମାନେ ବି ବାଇକ୍ ଚଲଉଛନ୍, ଗାଡ଼ି ଚାର୍ ଚକିଆ, ଟ୍ରକ୍, ଯେନ୍ଟା ମାନେ ଚଲଉଛନ୍ ବି ଟିକେ ଧୀରେ ହିସାବରେ ଚଲା।